ଇଟା ପହଲି। ୱାହୋ, କେତେବେଲେ ହେଲେ ସୁନତା ରେ ମାହାଜିଟା ମା। ଆଗୋ ପୁ ପୁ। ଆଗୋ ସିରି ନିନି। ଆଗୋ ମ୍ୟାଡମ। କାଁ ହେଲା? ଡାର୍ଲିଂ। ଶୁନ ତ। କାଣା ହେଲା? କାହିଁ ଯାଉଛ? ଘର୍ ଯାଉଛୁଁ। ହଏ, ମୋର୍ ଦାଦା ଡାକିଥିବା। ବା, ହେଇଗଲା। ହଁ, ହଁ। ନାଇଁ, ନାଇଁ, ନାଇଁ ହେଲା ବଲବ ଯେ ତମର ବହୁ କେ। କେନ୍ତା? ନାଇଁ ହେଲା ବଲବ। କାଁ କରି? ନାଇଁ ଶୁନଲେ ବଲବ ଯେ। ମାମୁଁ ଗୋ। କାଣା କାଣା କହବ ବୋଲେ ମତେ କହ। ତୋ ନା ନାଇଁ ନ କାମ କର। ମାମୁଁ ଗୋ। ମୋର୍ ଦାଦା ମତେ ଚାବିକାଠି ଦେଇକରି ଯାଏସି। ଚାବି କାଇଛେ? ଆଁ? ଚାବି କାଇଛେ? ଖୁଚିଛେ। କାଇଛେ? ଖୁଚିଛେ। ଶୁନ ତ। ହଁ। ଯିବାଟା ଯିବ। ଫେର୍ କାଣା ହେଲା? ତମର ବହୁ କେ କହିଦେବ ଯେ ତାଙ୍କର ନାଁ ଗାଁ ଟିକେ କହିଦେବେ। ମୋର୍ ବହୁର ନାଁ ଗାଁ ତମେ କାଣା ପାଇଲ? ଲେନ୍ସିଡ଼ି କେତେ ଦେଖ ହୋ। ଏ ତାକ ପଚରୁଛେ କେନ୍ତା ହବ? ଅପରେସନ କରିଦେବେ ମୋର୍ ବହୁ ଘରେ। ଶୁନ ତ। ହଁ। ତମର ବହୁ ଘର ନାଁ ଗାଁ ଯଦି କହିଦେବେ, ହଏ। ହେ ମୋର୍ ମନ୍ଦିର ଥି ପାନ୍ ଗୋଟେ ଢାଲି ଦେବେ ଯେ ଭଲ୍ ସେ ଥିବେ। ସତ କାଁ? ସତ ଗୋ। ହେନ୍ତା? ବିଦ୍ୟା ଲୋ ଯୋଗ। କହିଦେଉଛେଁ ତାହେଲେ। ଜେନା ଲୋ ବହୁ କଲିଲୋ। ତମର ନାଁ ଗାଁ ଟିକେ ପରେ କହିଦେବ, ଆସ। ଇମା, ମୋର୍ ନାଁ ଗାଁ? ଏ ନାନୀ, ହଁ। ଏ ସବୁଦିନ ମାମୁଁ ଘର ମୋର୍ ନାଁ ଜାନିକରି କାଣା କରସନ୍ ବୋଲୁଛେ? ପାନ୍ ଟିକେ ପରେ ଢାଲମୁ ବୋଇଲେ, ହେନ୍ତା ବୋଇଲେ। ସତେ ଲୋ ନାନୀ। ହଏ, ହଏ। ଏ ନାନୀ, ହଁ। ମାମୁଁ ଘରକେ କହିକରି ଆସବ ଯ। ମୋର୍ ବହୁ ଯଦି ତାକର୍ ନାଁ କହେବେ, ନାଇଁ ଛାଡ଼ବ କାଁ ବୋଲିକରି। ମାମୁଁ ଗୋ, ଗୁଟେ କଣ୍ଡିସନର ଅଛେ। କାଟା? କଣ୍ଡିସନର। ସେଟା ପେରସାଟେ ଦେ ଧର, ଚୁରି, କଣ୍ଡିସନର ମାଗି ଆଇଛେ ମତେ। ହଏ ଗୋ, ହେତା ନା ଗୁଟେ ନ। କଣ୍ଡିସନର ବୋଲଛୁ? କଣ୍ଡିସନ। ଓ, ହନ୍ତା ନି ବୋଲତୁ କାଁ? ବୋଇଲେ, ତମେ ଯଦି ନାଇଁ ଛାଡ଼ବ ବୋଇଲେ, ହଁ। ମୋର୍ ବହୁ ଘରେ ଆସବେ। ସତେ କାଁ? ଆର୍ ନାଇଁ ଛାଡ଼ଲ ବୋଇଲେ, ନାଇଁ ଛାଡ଼ମି, ନାଇଁ ଛାଡ଼ମି, ନାଇଁ ଛାଡ଼ମି। ନାଇଁ ଛାଡ଼ବ ତ? ସତେ, ସତେ। ଜେନା ଲୋ ବହୁ କଲିଲୋ। ନାଇଁ ଛାଡ଼ବେ ଫୁଣି। ହେନ୍ତା ବୋଇଲେ? ହଁ। ଏ ନାନୀ, ହଁ। ହେନ୍ତା ହେଲେ ଆମର୍ ନାଁଟା କହିଦେମା। ସିଏ ନାନୀ, ଗୁଟେ ଅଧେ ଛାଡ଼ି କରି ମୋର୍ ତିନ୍ ତିନ୍ଟା ନାଁ ଅଛି। ତିନ୍ଟା ନାଁ? ହଏ। ହଏ ଗୋ ମାମୁଁ, ଶୁନ, କାନ୍ ଡେରି କରି ଶୁନ। ଶୁନ ଚା। ଛି ମାମୁଁ କୁଆ। ଗୁଟେ ନାଁ କହିଲା ନାଇଁ ହୁଏ କାଁ ବୋଲୁଛି। ନାଇଁ ଚଲେ ରେ ମା। ଛି ପିଲା। ହେ ନାଁଟା କହେମି, କହେମି, କହେମି। କହିଦିଅ, କହି ତ ଶୁନବା ଲାଗି ଧର। ଆରେ ନାଇଁ ଛାଡ଼ନ ଘରକେ ଆମର୍ ଯିମି। ମାମୁଁ କୁଆ, ଆର୍ ଜାନିଛ ତ ଘରର୍ କଥା ଦେସନ୍ କେତେ ଗାଲି। ମୋର୍ ବନି ଡୋନ୍ ଦେଖି ନାଇଁ ଆସି କାଁ ସେ। ଆର୍ ଜାନି ଗଲେ ଗପ ପୁରେ ନାଇଁ ପାରେ ମୋର୍ ଜାନି। ଯା ବନି ଯା। ଆର୍ ଯେତେ ଦୁଃଖ ଅଛେ ମାମୁଁ ଗଲେ କହେମି, ଇ ଘରକେ ଗଲେ କହେମି। ମାମୁଁ କୁଆ, ନାଁଟା କହେମି, କହେମି, କହେମି। ଆରେ ନାଇଁ ଛାଡ଼ନ ସୋନପୁରକେ ମୁଇଁ ଯିମି। ଯିବ, ସକାଲୁ ଯିବ। ଏଥର ସିଧା ପୈରବଙ୍ଗକେ ଯିମି। ସତେ? ହଏ। ଆର୍ ଦବଲା ନି ଯ। ମା ଗୋ, ବାଇପାସ ଗଲେ ବାଧ୍ୟ ପଡ଼ବା। ଦେଖ ଚଲୋ ନନି। ସତେ ଗୋ। ହି ନାଁଟା କହେମି, କହେମି, କହେମି। ନାଇଁ ଛାଡ଼ନ, ନାଇଁ ଛାଡ଼ନ, ନାଇଁ ଛାଡ଼ନ, ଘରକେ ଆମର୍ ଯିମି। ଜାନିଛ ତ ଘର କଥା ଦେସନ୍ କେତେ ଗାଲି। ଜାନି ଗଲେ ଗପ ପୁରେ ନାଇଁ ପାରେ ମୋର୍ ଜାନି। ଜାନିଛ ତ ଘର କଥା ଦେସନ୍ କେତେ ଗାଲି। ଜାନି ଗଲେ ଗପ ପୁରେ ନାଇଁ ପାରେ ମୋର୍ ଜାନି। ଆର୍ ଯେତେ ଦୂର, ଆର୍ ଯେତେ ଦୂର ଅଛେ ମାମୁଁ ଗଲେ କହେମି, ନାଇଁ ଛାଡ଼ କହେମି, ନାଇଁ ଛାଡ଼ କହେମି। ମାମୁଁ ଗୋ, ନାଁଟା କହେମି, କହେମି, କହେମି। ନାଇଁ ଛାଡ଼, ନାଇଁ ଛାଡ଼, ନାଇଁ ଛାଡ଼, ସୋନପୁରକେ ମୁଇଁ ଯିମି। ନାଁଟା କହେମି, କହେମି, କହେମି। ନାଇଁ ଛାଡ଼, ଘରକେ ଆମର୍ ଯିମି। ଏ ହେ, ଦେଖି କରି ଇଆଡ଼େ ଦେଖ। ହଏ, ହଏ, ହଁ। ଇଏ ରେ, ନାଇଁ ଦେଖି କରି ଇଆଡ଼େ ଦେଖ। ହଁ, ହଁ। ମୁସୁକି କଲା ଚେହେରା ଦେଖ। ସତେ। ଏ ହେ, ନାଇଁ ଦେଖ ଲୋ, ଇଆଡ଼େ ଦେଖ। ହଏ, ହଏ। ମୁସୁକି କଲା ଚେହେରା ରଖ। ସତେ। ରସରସାଲି ରସିଛେ। ହଁ, ହଁ, ହଁ। ରସରସାଲି ରସିଛେ। ହଏ, ହଏ। ପଇସା ନେଇକି ପତର ନାଇଁ ଏ ବାଡ଼ି। ହଁ। ପଇସା ନେଇକି ପତର ନାଇଁ।